ଏ ଆଜି ଭାଇ ଜଣେ ତ ଗୋଡ଼ ଲଙ୍ଗି ଟ୍ରାକ୍ଟରକେ ଉଠେଇ କରି ମଡ଼େଇ ଦେଲା। ଆଜି ମୁଇଁ ସକାଲୁ ସକାଲୁ ଉଠିକରି ଆମ ଜାଗର ଡୁଙ୍ଗର୍ ଯିବା ଲାଗି ବାହାରି ପଡ଼୍ସି। ଚାଲ, ତମକେ ବ୍ୟାକ୍ କ୍ୟାମେରା ନେ ଦେଖାସି। ମକା ଲୋଡ୍ କଲା ଟ୍ରାକ୍ଟରଟେ ଉଲ୍ଟି ଯାଇଥିସି ତ ଆମେ ତାର୍ ପାଖକେ ଯାଇ ଦେଖସୁଁ। ଯାଇ ସାରଲା ପରେ ଦେଖସୁଁ ତ ସବୁ ମକା ଢାଲି ହେଇଥିସି। ଇ ଭାଇ ଜଣେ ତ ମୁଇଁ ଏକଲା ହିଁ ଟ୍ରାକ୍ଟରକେ ଟେକି ଦେମି ବଲସି। ଫିର୍ ଆମେ ସବୁ ଲୋକ୍ ଟ୍ରାକ୍ଟରକେ ଉଠେଇ ଉଠା ଦେଇକରି ଆମେ ଡୁଙ୍ଗର୍ ଯିବା ଲାଗି ବାହାରି ପଡ଼ସୁଁ। ତ ଇଟା ଲୋକମାନେ ମକା ମାନେ ଭଙ୍ଗି କର୍ ଗଦେଇଛନ୍। ଆମେ ଫିଲହାଲି ଆମ ଜାଗର ଡୁଙ୍ଗର୍‌କେ ପହଞ୍ଚି ଯାଇସୁଁ। ତ ଇଟା କୁଲଥ୍ ଚାଷ୍ କରିଛନ୍, ତ କୁଲଥ୍ ମାନେ ଦେଖ। ତ ଆମେ ଫିର୍ ଟିକେ ଉପରେ ଆଲାକେ ଦେଖୁଛୁଁ, ତ ଇଟା ମକା ମାନେ ସବୁ ଗଦେଇଛନ୍। ତ ଇଟା ଦୂର୍ ଦୂର୍ ତକ୍ ମସ୍ତ ଦିଶଛେ, ଗଛ୍ ମାନେ ଛୋଟିଆ ଛୋଟିଆ, ତ ଏତ୍କି ଉପରେ ଚାଷ୍ କରିଛନ୍ ଗାଇସ୍। ମୁଇଁ ଫିର୍ ମକା ଭାଙ୍ଗବାର୍ ଲାଗି ପଲେଇ ଯାଏସିଁ। ତ ଇଟା ମକା ଭାଙ୍ଗୁଛେଁ ଦେଖ। ତ ଇଆଡ଼େ ଆମ ମେସି, ଆମ ମେସେ, ଆମ ଦିଦି, ଅଜା ଇଟା ଭଙ୍ଗୁଛନ୍ ଜନ୍ଦ୍ରା। ମକା ମୁକି ଭଙ୍ଗି ସାରଲା ପରେ ସନ୍ଧ୍ୟା ହେଇଯାଏସି, ତ ମୁଇଁ କୁମଡ଼ା ଦୁଇଟାକେ ବୋଇ କରି ବାହାରି ପଡ଼୍ସି। ତ ଇଟା ପାହାଡ଼ ତଲେ ଗାଁ ଗୁଟେ ଅଛେ, ଇ ଗାଁରେ ଆମ ଅଜା ଦିଦି ରହେସନ୍। ତ ଇ ଭାଇ ଜଣେ ମୋକେ ଡାକସି, ମୁଇଁ ଚେରେ ପୋଛ୍‌ଛେଁ ବଲସି। ତ ଇଟା କ୍ୟୁଟ୍ କ୍ୟୁଟ୍ ଚେରେ ଦୁଇଟା ଧରିଛେ। ତ ଆମେ ଦୁଇ ଜଣ ଘର୍ ଯିବା ଲାଗି ବାହାରି ପଡ଼୍ସୁଁ। ତ ଇଟା ଖାଲ୍ ଢିପ୍ ଜାଗା ପାର୍ କରି କରି ତ ଇଟା ଆମେ ଘର୍‌କେ ବି ପହଞ୍ଚି ଯାଏସୁଁ। ତ ଅନ୍ଧାର ହେଇଥିସି ନାକେ କାଜ୍ ବେଲକି 5 କିଲୋମିଟର ରାସ୍ତା ଏ। ଯେନ୍ ଯେନ୍ ମାନେ ମୋର୍ ଭିଡ଼ିଓ ଦେଖୁଛନ୍, ଫଲୋ ନି କଲା ବେଲ୍ ଫଲୋ କରିଦିଅ।